ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ଆଜିର୍କା ମୁଇଁ ଖେତ୍କେ ଯିମି, ଖେତର୍ ଭିଡିଓ ମାନେ ଦେଖାମି ଯେ ଆମର୍ ଇନୁ ଆମର୍ଟା ମାଇଝି ଟୁକେଲ୍ ଧାନ୍ ଲଗଉଛନ୍ ଦେଖାମି, ଧାନ୍ ବୁହୁଛନ୍ ଦେଖାମି, ଧାନ୍ ବୁହି କରି ସାଙ୍ଗେ ସାଙ୍ଗ୍ ଲଗଉଛନ୍ ଦେଖାମି। ଚାଲୁନ୍ ଖେତ୍କେ ଯିମା। ଧାନ୍ ମଡ଼ା ସରିଗଲା, ମୁଇଁ ଏଥର ଘରକେ ଚାଲଲି। ଘରେ କାଣା କରମି ଫେରି। ମୋର୍ ଭିଡିଓଟି ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାନ୍ତୁ। ମତେ ଫୁଲ୍‌ରେ ଫୁଲ୍ ସପୋର୍ଟ କରନ୍ତୁ, କାହିଁକିନା ଆପଣମାନେ ସପୋର୍ଟ ନାଇଁ କଲେ ମୁଇଁ ଆଗକେ ଯାଇ ନି ପାରେ। ତ ଇନୁ ମୋର୍ ଭିଡିଓଟିକୁ ଏଣ୍ଡ କରୁଛେଁ। Bye bye.